ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଇଟା ଦେଖୁନ୍, ଯେନ୍ ମନ୍ଦିର୍ ଯାଇଥିନୁ ଆମେ କେଦାରନାଥ ମନ୍ଦିର୍ କିନି, ଏଇଟା ତାର୍ ମାନେ ଭିଡ଼ିଓ ଥିଲା। ତାଲି ମୁଇଁ ଅଧା ଯେନ୍ଟା ଗୁଟେ ଭିଡ଼ିଓ ଛାଡ଼ିଥିଲି, ବେଶୀ ଲମ୍ବା ହେଇଯିବା ବୋଲିକରି କିନି, ମୁଇଁ ବେଶୀ ଲମ୍ବା ଭିଡ଼ିଓ ନାଇଁ ଦେଇ ଆପଣମାନଙ୍କୁ ସେତେବେଲେ। ଆଉ ଏଇଟା ଫେର୍ ଗୁଟେ ଭିଡ଼ିଓ ମୁଇଁ କରିଦଉଛେଁ, ଦେଖୁନ୍। ଏଇଟା କିନି ଆମେ ମନ୍ଦିର୍ ଯାଉଛୁଁ, ସେଇ ଯେନ୍ ଉପରେ ଯେନ୍ ମହାପୁରୁଷ୍ ମାନେ ଅଛନ୍, ସବୁ ଶନି ମହାରାଜ, ଏନ୍ତା ସବୁ ମହାପୁରୁଷ୍ ମାନେ ଅଛନ୍, ସେନ୍କେ ଆମେ ଏଟା ଯିମୁ, ଦର୍ଶନ କରିଦେମୁ। ଆଉ ଏଟା ମୁଇଁ ଆଗେ ଆଗେ ଯାଉଛେଁ ଯେ ଆଜ୍ଞା ଟିକେ ଭିଡ଼ିଓ ବନଉଛନ୍ ଯେ ସେଥି ବନଉଛନ୍ କିନି ବୋଇଲେ ସେଟା ହଲି ଯାଉଛେ, କାଁ କର୍ମା କହୁନ୍। ମୋବାଇଲଟା ହଲି ଗଲେ ଏନ୍ତା ଥଲ୍ଲା ଥଲ୍ଲା ଭଲିଆ ଭିଡ଼ିଓ ହେସି, ଭଲ୍ ହୁଏ ନାଇଁ, କାଁ କର୍ମା। ଆଉ ଦେଖିପାରୁଥିବେ ଆପଣମାନେ, ନିନି ହେଟା ପାଇଯାଇଛେ ମୋର୍ ଠାନେ। ଆଉ ନିନି କିନି ଇଟା ଶୁଇବା ଲାଗି ହଉଥିଲା, କାନ୍ଦୁଥିଲା, ରୁଡୁଥିଲା, ବହୁତ ଗରମ ଲାଗୁଥିଲା କିନି। ଆଉ ଏଇଟା ଦେଖୁନ୍ ଶନି ମନ୍ଦିର୍, ଦେଖିପାରୁଥିବେ ଆପଣମାନେ। ଚାଲୁନ୍ ଟିକେ ଶନି ମନ୍ଦିର୍ ଦର୍ଶନ କରିଦେମା। ଆଉ ଏଇଟା କିନି ଯେନ୍ ମାନେ ବି ନାଇଁ ଯାଇ ମନ୍ଦିର୍କେ ଯିବେ, ଦର୍ଶନ କରିବେ, ବହୁତ ଭଲ୍ ଲାଗ୍ସି। ମତେ ତ ବହୁତ ଶାନ୍ତି ଲାଗ୍ସି ଏନ୍କେ ଗଲେ। ଆମେ ଯାଇଥିନୁ ଆଗରୁ, ଆଉ ଏଇଟା ଫେର୍ ଯାଇଥିନୁ। ଦେଖୁନ୍, ଏଟା ଶନି ମନ୍ଦିର୍ ଟିକେ ମହାପ୍ରଭୁ ଦର୍ଶନ କରିଦଉନ୍ ଆପଣମାନେ ବି। ସତେ ମତେ ତ ପୁରା ବହୁତ ଭଲ୍ ଲାଗ୍ସି। ମୁଇଁ ଯେତେ ଥର ବି ଯାଇଛେଁ, ପୁରା ମତେ ବହୁତ ଖୁସି ଲାଗ୍ସି, ଶାନ୍ତି ଲାଗ୍ସି। ଆମେ ଗଲେ କିନି ହେ ଉପରେ ଏକା ବଏସୁଁ ଗଲେ, ଭଲ୍ ଲାଗ୍ସି ଗଛ ତଲେ ବସ୍ଲେ। ସେଥିର୍ଲାଗି ବୋଲିକରି ଆମେ ହେନ୍କେ ଏକା ଯାଏସୁଁ ଗଲେ। ମହାପ୍ରଭୁଙ୍କ ଠାନେ, ଶିବ ମହାପ୍ରଭୁଙ୍କ ଠାନେ ଦର୍ଶନ କରିଦେଇକରି ତାରପରେ ଆମେ ହେନ୍କେ ପଲାସୁଁ। ଏଇଟା ବି ଦେଖୁନ୍। ଦର୍ଶନ କର୍ମା ମା'କୁ ଟିକେ। ଦେଖିପାରୁଥିବେ ଆପଣମାନେ, ବହୁତ ଭିଡ଼ ଥିଲେ। କେତେ ସୁନ୍ଦର ଲାଗୁଛେ ନା ଦେଖବାର୍ ଲାଗି ଭିଉ ତାର ମାନେ। ବହୁତ ଭଲ୍ ଲାଗୁଛେ। ଆଉ ଏନେ କିନି ପାଏନ୍ ବି ମାନେ ସୁବିଧା ଅଛେ, ପାଏନ୍ ପୁନା ବି ପିଇ ପାରବେ। ଏଟା ଦେଖୁନ୍, ହନୁମାନ ମହାପ୍ରଭୁ ଅଛନ୍ ବାଟେ ବାଟେ। ଆରାମସେ ଦର୍ଶନ ବି କରି ପାରବେ। ଆଉ ଇନେ ବି ନିନି ଆମର୍ ଦର୍ଶନ କରୁଥିଲା, ବାକି ଆଜ୍ଞା ସେଟା ଭିଡ଼ିଓ ନାଇଁ ବନେଇନୁ। ଦେଖୁନ୍, ଏଟା ମୁଇଁ ଟିକେ ଠିଆ ଉଠେଇଛେଁ। କାଣା କି ବେଶୀ ତଲ୍ ଉପର୍ ହେଲେ ହାତ୍ ଗୋଡ଼ ଚିଆଁସି ବୋଲି ମାନେ ବସିଥିଲେ ବୋଇଲେ ମୁଇଁ ତାକର୍ ସାଙ୍ଗେ ଯାଇକି ଠିଆ ଉଠେଇ ଦେଇଛେଁ। ଥିସି ବୋଲି ହେଟା। ଦେଖୁନ୍, କେତେ ଭଲ୍ ଲାଗ୍ସି ଇ ଜାଗାକେ ଗଲେ ମତେ। ପାହାଡ଼ ବି ଅଛେ ନା, ସେଥିର୍ଲାଗି ଦେଖବାର୍ ଲାଗି ଭଲ୍ ଲାଗ୍ସି ବି, ଆଉ ବହୁତ ଶାନ୍ତି ବି ଲାଗ୍ସି। ଆମେ ମନ୍ଦିର୍ ଯେତେବେଲେ ବି ଗଲେ ପୂଜା ପୂଜି କରସୁଁ ଆର୍ ହେନ୍କେ ଯାଏସୁଁ, ବଏସୁଁ ଟିକେ। ଦେଖୁନ୍, କେତେ ବଢ଼ିଆ ହେଇଛେ। ଆଉ ଯେନ୍ମାନେ ପାଖର୍ ଆଖର୍ ତ ଏଖା ଯାଇଥିବେ, ବରଗଡ଼ର ପାଖର୍ ଆଖର୍ ଯେତେ ବି ଅଛନ୍ ଯାଇଥିବେ, ବାକି ଯେନ୍ ଦୁରିଆରଟା ମାନେ ନାଇଁ ବି ଯାଇଥିବେ, ବାକି ଇନ୍କେ ଗଲେ ବହୁତ ଭଲ୍ ଲାଗ୍ସି। ମତେ ତ ବହୁତ ଶାନ୍ତି ଲାଗ୍ସି। ସତେ ଆଜ୍ଞା ଆମେ ଗଲେ ଖୁସି ହେଇଯାଏସନ୍, ଆଉ ମତେ କହେସନ୍ ଯାଉଁ ଯିମା ବୋଲିକରି ଯେ, ଦୁରିଆ ରାସ୍ତା ବୋଲିକି ଟିକେ ମୁଇଁ କଧରେସି ଘାଏ ଘାଏ। ସବୁବେଲେ ତ ଯାଏ ନାଇଁ ହୁଏ ନା, କେତେବେଲେ ଏନ୍ତା ପୂଜା ପାଠ୍ ଦିନ୍ ପଡ଼ିଥିଲେ ଯାଇ ହେସି, ବାକି ବେଲେ ଯାଏ ନାଇଁ ହୁଏ। ହେଟା ହି କଥା ଏ। ଦେଖୁନ୍ କେତେ ଭିଡ଼ ଯେ, ବହୁତ ଭିଡ଼ ପୁରା। ଶିବ ମନ୍ଦିର ତ ପୁରା ବହୁତ ଲାଇନ୍ ଲାଗିଥିଲେ, ଆପଣମାନେ ଦେଖିଥିବେ ଭିଡ଼ିଓରେ ବି। ଆଉ ଯେନ୍ମାନେ ଭିଡ଼ିଓ ନା ଦେଖି, ପ୍ଲିଜ୍ ଘାଏ ଆଉ ଥରେ ଭିଡ଼ିଓ ଦେଖିଦେବେ। ଦେଖୁନ୍, ସବୁ ମନ୍ଦିରରେ ଭିଡ଼ ପୁରା ଥିସନ୍। ଦେଖିପାରୁଥିବେ, ଏଇଟା ରାଧାକୃଷ୍ଣ ପୂଜା ପାଉଛନ୍। କେତେ ସୁନ୍ଦର ଲାଗ୍ସି ଦେଖିଲେ ନା, ବହୁତ ଖୁସି ଲାଗ୍ସି। ସେ ଯେନ୍ ଲଡୁ ଗୋପାଲ ନାଇଁ କେଁ, ଯେନ୍ ଛୋଟ୍ଟା ମହାପୁରୁ ଯେନ୍ ଆଠୁଆ ଗୋପାଲ, ମାଙ୍କୁ ତ ଦେଖିଲେ ମୁଇଁ ପୁରା କେତେ ଖୁସି ହେଇଯାଏସି। ମୁଇଁ ଗଲେ ଟିକେ ଠୁଣିକି ଛିଇଁ ଦେସି। ଯେତେବେଲେ ବି ସାଇ ମନ୍ଦିର୍ ଗଲେ କିନି ମୁଇଁ ଟିକେ ଛିଇଁ ଦେସି। ଏନ୍ତା ହେଲେ ମତେ ଭଲ୍ ଲାଗ୍ସି ପୁରା, ତାର୍ ମାନେ ଛୁଆଟି ଭଲିଆ ପୁରା ସୁନ୍ଦର ରଙ୍ଗୁଥିସନ୍ କିନି ଆଠୁଆ ଗୋପାଲ ବୋଇଲେ ସେଥିର୍ଲାଗି ଭଲ୍ ଲାଗ୍ସି ମତେ। ଦେଖୁନ୍, ବଢ଼ିଆ ପୁରା ସବୁଆଡ଼େ ସଫା ସୁତରା ହେଇକରି ବଢ଼ିଆ ପୁରା କରିଦେଲେ। ଦେଖିପାରୁଥିବେ ଆପଣମାନେ। ଆର୍ କିନି ଏନ୍ତା ବାଦଲ୍ ବାଦଲ୍ ବେଶୀ ଟିକେ କରିଥିତା, ଏନ୍ତା ଖରା ବି ନାଇଁ କରୁଥିତା ବୋଇଲେ ଆରାମସେ ବୁଲି ବାଲି କରି ପୂଜା ପୂଜି କରି ହେତା। ଟିକେ ଖରା ହଉଥାଏ ନା, ଆର୍ ବିରକ୍ତି ଲାଗି ଯାଏସି, ଯେତି ଜହ ଭିଡ଼ ଥିବେ କିନି ପୁରା ଗହଦି ଗୁଥା ଯାଏସି କିନି, ସେଥିର୍ଲାଗି ବୋଲିକରି ଟିକେ ତାର୍ ମାନେ ଅଲଗା ଲାଗି ଯାଏସି। କେତେ ଆର୍ ବୁଲମା ବୋଲି କଥା ଲାଗି ଯାଏସି, ଚାଲି ଚାଲି କେତେ ଚାଲବେ ହେନ୍ତା କରି, ହେନ୍ତା କଥା ଏ। ନାହେଲେ ଆମେ ଥରେ ଯାଇଥିନୁ ହେନ୍ତା, ସେତେ ହେଲାନ ବହୁତ, 2 ବରଷ୍ କି 3 ବରଷ୍ ହେଲାନ ଭଲି ଲାଗୁଛେ। ଯାଇଥିନୁ ଥରେ ଯେ ପୁରା ବହୁତ ଭଲ୍ ଲାଗଲା। ମନ୍ଦିର୍ ଆରାମସେ ପୂଜା ପୂଜି କନୁ, ଚିନ୍ତା ଦର୍ଶନ ଫର୍ଶନ କରି କରି କାର୍ତ୍ତିକ ପୂର୍ଣ୍ଣିମା ଲେଖା ଯାଇଥିନୁ। ଆର୍ ଘାଏ ଶିବରାତ୍ରି କି ଯାଇଥିନୁ। ହେନ୍ତା ବୋଇଲେ କିନି, ଯେନ୍ତା କାର୍ତ୍ତିକ ପୂର୍ଣ୍ଣିମା ଯାଇଥିନୁ କିନି, ପୁରା ବହୁତ ଭଲ୍ ଲାଗଲା, ଶାନ୍ତି ଲାଗୁଥାଏ। କେନ୍ତା ବେଲେ ଶୀତ୍ ନାଇଁ କି ଖରା ନାଇଁ, ହେନ୍ତା ଥିଲା, ସେଥିର୍ଲାଗି ଭଲ୍ ଲାଗ୍ସି। ଦେଖୁନ୍, ଏଇଟା ଆମେ ଆସିକି ଠିଆ ଉଠେଇ ଦେଇଛୁଁ। ଆର୍ ଆଜ୍ଞା ସିଆଡ଼ୁ ଭିଡ଼ିଓ ଭୁଡ଼ା ବନେଇକିରି ଆଇଲେ ମୋର୍ ସାଙ୍ଗେ, ମତେ କହୁଛନ୍, କାଣା କାଣା କହରେ କହୁଛନ୍, ଇନେ କାଣା ରଡ଼ା କିଲା ହଉଛନ୍, କାଣା କହେମି ମୁଇଁ ବୋଇଲି ହେଟା। ଦେଖୁନ୍। ଇନକେ ଗଲେ ବି କିନି ବହୁତ ଭଲ୍ ସେ ପାଖେ ପାଖେ ଅଛେ ମନ୍ଦିର୍ ମାନେ କହୁନ୍ ତ। ଆଉ ଯେନ୍ ମାନେ ଦେଖିଥିବେ ତ ଜାନବେ, ପାଖେ ଏକା ସବୁ ମନ୍ଦିର୍ ଅଛେ ପାଖେ ପାଖେ। ଛୁଆମାନେ ବି କେତେ ଖୁସି ହେସନ୍ ଗଲେ ପୁରା ସେ ଘଣ୍ଟି ଘୁଣ୍ଟା ବଜାବାଲେ। ଆମର୍ ନିନି ବି ଘଣ୍ଟି ବଜାମି ବୋଲି ରୋଡୁଥାଏ। ଯେ ତାକେ ଫେର୍ ଟିକେ ଟେକିଦେଲେ ଆଜ୍ଞା ଆଉ ଘଣ୍ଟି ବଜାଲା, ତାରପରେ କି ତୁମ୍ବୁଡ଼ି ରହେଲା, ସେ ହେନ୍ତା କରସି। ଦେଖୁନ୍, ଆର୍ ଏନ୍ତା ଟାଇମ୍ରେ କିନି ଏଟା ଗଛ୍ ଖୁଟ୍ ମାନେ ହେଇଥିସି କିନି, ଯେନ୍ ଆଡ଼େ ଦେଖିବ ପୁରା ଗ୍ରୀନ୍ ଗ୍ରୀନ୍, ହେଥିର୍ ଲାଗି ଭଲ୍ ଲାଗ୍ସି। ଦେଖୁନ୍, ଏଇଟା ସବୁ ବସିକିରି ଇନେ କାଣା କି ଗଛ୍ ମାନେ ଅଛେ ନା, ଥଣ୍ଡା ଥଣ୍ଡା ଲାଗୁଛେ, ଟିକେ ଭଲ୍ ଲାଗୁଥିଲା, ପବନ୍ ଟିକେ ଟିକେ ଦଉଥାଏ ବୋଇଲେ ସେଥିର୍ ଲାଗି ଆମେ ଆସିକିରି ବସି ଦେଇଛୁଁ। ଆର୍ ବି ଲୋକ୍ ଥିଲେ, ଦେଖି ପାରୁଥିବେ ଆପଣମାନେ। ଦେଖୁନ୍। ଭଲ୍ ଲାଗ୍ସି, ଫଟୋ ଫୁଟା ବି ଲଗଉଥିଲେ ମାନେ, ଆମର୍ଟା ବି ଫଟୋ ଫୁଟା ଘିଚିଲେ ଆଜ୍ଞା, ଆଉ ତାପରେ ହେଟା ଭିଡ଼ିଓ ବନଉଥିଲେ, ମୁଇଁ ବସିଥିଲି ଯେ। ଦେଖୁନ୍, କେତେ ସୁନ୍ଦର୍ ଲାଗ୍ସି ଦେଖିଲେ ପୁରା ଏ ଜାଗା ମାନେ ସବୁ। ଦେଖୁନ୍, ଏଇଟା ମୁଇଁ ବସିକରି ଟିକେ ମୋବାଇଲ୍ ଟିକେ ଦେଖୁଛେଁ ଯେ, ଆଜ୍ଞା ହେଟା ଆସିକରି ଭିଡ଼ିଓ ବନଉଛନ୍। କାଣା ଗୁଟେ କହେଲେ ମତେ, ଭୋକ୍ ଲାଗଲାନ କାଁ, କାଣା ଗୁଟେ ବୋଇଲେ ଯେ, ନାଇଁ ବୋଇଲି ମୁଇଁ। ଆର୍ କହୁଥିଲେ ସେଟା। ଏଇଟା ଭୁକେଲା ହେଇଗଲି କି ମୁଇଁ ସେରେଲାକ୍ସ ଆନିକି ଯାଇଥିଲି ଘରୁ ଯେ ତାକେ ଖୁଆଇ ଦେଉଛେଁ। ତାର୍ ଖାଇଲା, ମୁଇଁ ଖୁଆଲି ନାଇଁ ହେଲା। କାଣା କି ଛୁଆମାନେ ବେଶୀ ବେଲେ ତକ୍ ରହି ନାଇଁ ପାରନ୍ ନା ଭୁକେ। ଏନ୍ତା ହି 12:15 ହେଇଗଲାନ, ସେଥିର୍ ବୋଲି ତାହାକେ ସେରେଲାକ୍ସ ଟିକେ ଖାଇଦେବେ ବୋଲି ହେଟା ଖାଇ ଦଉଛେ ଯେ ମୋର୍ ଦେହ ସାରା ପକେଇ ପକେଇ ଦେଖୁନ୍। ମହାନ ବଦମାସ। ତାର୍ ମନେ ମନେ ଫେନ୍ ବସି ଆଉ ଦେହ ସାରା ପକଉଥିସି। ଆର୍ ହେନେ ତ ପୁରା ଏତେ ଗରମ ଲାଗୁଛେ, ହେନେ କହନ କେନ୍ତା ବୋଲେ ଆଜି ଟିକେ ଖରା ହଉଛେ ତ, ଖରା ହଉଛେ ବୋଲେ ହେଲେ ବହୁତ ଟିକେ ଗରମ ଲାଗୁଛେ। ଖରା ବାଦଲ ଦୁଇଟା ମିଶିକରି ହଉଛେ ବହୁତ। ଆଉ ଆମେ ହେଥିଲାଗି ଏଇଟା ଗଛ ତଲକେ ପଳେଇ ଆଇଲୁ, ଭଲ୍ ଲାଗ୍ବା ଟିକେ ବସିଲେ, ଶାନ୍ତି ଲାଗ୍ବା ଟିକେ। ଆର୍ ଭଲ୍ ଏକା ଲାଗୁଛେ ବି, ସମସ୍ତେ ବସିଛନ୍, ଦେଖୁନ୍, ଦେଖିପାରୁଥିବେ ବି। କାହାକେ ତ ଭିଡ଼ିଓ ଆନବାର୍ ଲାଗି ଭଲ୍ ଲାଗେ, କିଏ କାଣା ଭାବବା କାଣା ନାଇଁ, ସେଥିର୍ଲାଗି।